ସବକେ ଜୁହାର। ଆଏଜ୍ ମୁଇଁ ବନେଇଛେଁ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ପାରମ୍ପରିକ୍ ରେସିପିଟେ, ଯେନ୍ଟା ହଉଛେ ଠେଟ୍ରି। ଆଏଜ୍ ମୁଇଁ ବନେଇଛେଁ ଚାଉଲ୍ ଠେଟ୍ରି। ଇଟା ତ ଆମର୍ ସୁନ୍ଦରଗଡ଼, ଝାରସୁଗୁଡ଼ା, ସମ୍ବଲପୁର ଏରିଆରେ ଲୋକମାନେ ବହୁତ ବନାସନ୍। ଆଉ ଇଟା ବନାବାର୍ ତ ସଭେ ହିଁ ଜାନସନ୍। ଇଟାକେ ଛତିଶଗଡ଼ରେ ବି ଲୋକ୍ ବହୁତ ପ୍ରକାରରେ ବନାସନ୍। ଇଟାକେ ବନାବାର୍ ତ ସଭେ ହିଁ ଜାନସନ୍, ବାକି ଚାଲ ମୁଇଁ ବତାବି ମୁଇଁ ଇଟାକେ କେନ୍ତା ବନାସି ଯେ। ସଠିକ୍ ମାପରେ ଯଦି ଇଟାକେ ବନାବ ବେଲେ ଇଟା ବହୁତ ବଢ଼ିଆ ବନବା, ପୁରା କ୍ରିସ୍ପି ହେବା ଆଉ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ବା। ତ ଯେତେବେଲେ ବି ଫ୍ରି ଟାଇମ୍ରେ କିଛି ଚଟର ଖାଇବାର୍ ଲାଗି ଇଚ୍ଛା ହେସି, ତ ଇଟାକେ ବନେଇକରି ରଖିଥିବ, ଆରାମସେ ଖାଇପାରବ। ତ ଇଟାକେ ବନାବାର୍ ଲାଗି ମୁଇଁ ଇନେ ନେଇଛେଁ ଗୁଟେ ଗିନା ଚାଉଲ୍ ଗୁଣ୍ଡ। ଚାଉଲ୍ ଗୁଣ୍ଡ ଇଟା ମୁଇଁ ପ୍ୟାକେଟ୍ ବାଲା ୟୁଜ୍ କରିଛେଁ। ଯଦି ଘରେ ପାରୁଛ ବେଲେ ଇଟାକେ ବନେଇ ପାରବ। ଯେନ୍ତାକି ଚାଉଲ୍କେ ଧୁଇକରି ଶୁଖେଇ ଦେବ, ଶୁଖଲା ପରେ ହେଟାକେ ଗ୍ରାଇଣ୍ଡ କରି କରି ନେଇ ପାରବ। ତାପରେ ଇନେ ଗୁଟେ ମସଲା ବନାମା। ମସଲା ଟିକେ ଦେଇକରି ବନାଲେ ଠେଟ୍ରିଟା ବହୁତ ବଢ଼ିଆ ଲାଗ୍ସି। ତ ଇନେ ମସଲା ଲାଗି ଗ୍ରାଇଣ୍ଡର ଜାର୍ ଥି ଟିକେ ଲେସୁନ୍ ଦେମା, ଟିକେ ଅଦା ଦେମା, ଦୁଇଟା ଲାଲ୍ ମିର୍ଚା ଦେଇଛେଁ, 1 ଚାମଚ ଜିରା ଦେମା, ଟିକେ ବାଗିର୍ ପାଏନ୍ ଦେମା, ଯେନ୍ତାକି ବାଟି ହେବା ଲେଖେ। ତାପରେ ଏଟାକେ ଭଲ୍ କରି ଗ୍ରାଇଣ୍ଡ କରିଦେମା। ଏଟାକେ ଭଲ୍ କରି ଗ୍ରାଇଣ୍ଡ କରିଦେଲା ପରେ ଏଟାକେ ସାଇଡ଼୍ରେ ରଖିଦେମା। ଏଛେନ୍ କଢ଼େଇ ଗରମ କର୍ମା। କଢ଼େଇରେ ଆମେ ଦୁଇ ଗିନା ପାଏନ୍ ଦେମା। ଯେନ୍ ଗିନା ଥି ଆମେ ଚାଉଲ୍ ମେଜର୍ କରିଛୁଁ, ହେଇ ଗିନାରେ ହିଁ ଆମେ ଦୁଇ ଗିନା ପାଏନ୍ ଦେମା। ଗ୍ୟାସ୍ର ଫ୍ଲେମ୍ ଆମେ ଲୋ ରଖିଦେମା। ଇନେ ଦେଇଛେଁ ଅଧା ଚାମଚ ମୁଇଁ ଦେଇଛେଁ ଜୁଆନି। ଜୁଆନି ଥି ବହୁତ ବଢ଼ିଆ ଫ୍ଲେଭର୍ ଆଏସି, ତାର୍ ସାଙ୍ଗେ ଇଟା ଡାଇଜେସନ୍ରେ ହେଲ୍ପ କରସି। ତାପରେ ଆମେ ଇନେ ଟେଷ୍ଟ ହିସାବ ଥି ନୁନ୍ ଦେଇଦେମା। ତାପରେ ଆମେ ଯେନ୍ ଗ୍ରାଇଣ୍ଡ କରି ରଖିଥିଲା ମସଲାକେ ଦେମା। ଇନେ ଆମେ 2 ଚାମଚ ମସଲା ୟୁଜ୍ କର୍ମା। ତ ମୁଇଁ ଯେତ୍କି ବାଟିଥିଲି ହେଟା 2 ଚାମଚ ହିଁ ହେଲା, ଆଉ ଟିକେ ଯେନ୍ ଗ୍ରାଇଣ୍ଡର ଜାର୍ ଥି ଲାଗିଥିଲା, ହେଥି ମୁଇଁ ଟିକେ ପାଏନ୍ ଦେଇକରି ବାହାର କରିଦେଇଛେଁ। ବେଶୀ ମସଲା ନି ଦେଉ, 2 ଚାମଚ ହିଁ ପୁରା ପରଫେକ୍ଟ ହେବା, ଯେତେ ଆମେ ଚାଉଲ୍ରେ ବନଉଛୁଁ ଥି। ଏଛେନ୍ ଆମେ ଏଟାକେ ଭଲ୍ କରି ମିକ୍ସ କର୍ମା, ହାଇ ଫ୍ଲେମ୍ ଥି ଏଟାକେ ଭଲ୍ କରି ଫୁଟେଇଦେମା। ଭଲ୍ କରି ସବୁ ଫୁଟବା ହେଲେ ଯେ ପାଏନ୍ ଥି ସବୁ ମସଲାର ଫ୍ଲେଭରଟା ଆସ୍ବା, ଆଉ ଠେଟ୍ରିଟା ବନାମା ବେଲେ ଖାଇବାର୍ ଲାଗି ବଢ଼ିଆ ଲାଗ୍ବା। ତ ଇନେ ଦେଖ, ଭଲ୍ କରି ଇଟା ପୁରା ଫୁଟିଗଲାନ। ଇଟା ଫୁଟଲା ପରେ ଆମେ ଏଛେନ୍ ଗ୍ୟାସ୍ର ଫ୍ଲେମ୍ ପୁରା ଲୋ କରିଦେମା। ମେଜରମେଣ୍ଟ ଲାଗି କେନ୍ହି ବି କପ୍ କି ଗିନା ପୁରା ସେଟ୍ କରି ପକାବ, ପୁରା ପରଫେକ୍ଟ ମେଜରମେଣ୍ଟ କରବ ବେଲେ ଠେଟ୍ରିଟା ବଢ଼ିଆ ବନବା। ଏଛେନ୍ ଲୋ ଫ୍ଲେମ୍ରେ ହିଁ ଆମେ ଏଛେନ୍ ଇନେ ଚାଉଲ୍ ଗୁଣ୍ଡକେ ନେମା, ଟିକେ ଟିକେ କରି ଇନେ ଢାଲତେ ଯିମା ଆଉ ଭଲ୍ କରି ମିକ୍ସ କରତେ ଯିମା। ଇଟାକେ ବିଲକୁଲ ବି ନି ଛାଡ଼ବ, ପୁରା କଣ୍ଟିନ୍ୟୁ ଇଟାକେ ଚଲେଇକରି ଭଲ୍ କରି ଇଟାକେ ପୁରା ମିକ୍ସ କର୍ମା। ଇଟାକେ ପୁରା କଣ୍ଟିନ୍ୟୁ ଚଲାମା। ଯଦି ଇଟାକେ ଛାଡ଼ିଦେବ, ଟିକେ ଧୀରେ ଧୀରେ ଘାଣ୍ଟବ ବେଲେ ଇଟା ମଝି ଥି ଲମ୍ପସ୍ ରହିଯିବା, ଯେନ୍ତା କି ଚାଉଲଟା ଗୁଟା ଗୁଟା ଢିଣା ଢିଣା ରହିଯିବା, ହେଲେ ଭଲ୍ ନି ଲାଗେ। ତ ଇନେ ଚାଉଲ୍ ଗୁଣ୍ଡ ଦେଲା ପରେ ଆମେ ଇଟାକେ ପୁରା କଣ୍ଟିନ୍ୟୁ ଇଟାକେ ଘାଣ୍ଟିକରି ପୁରା ଭଲ୍ କରି ମିକ୍ସ କରି କରି ଇଟାକେ ଘାଣ୍ଟମା ଲୋ ଫ୍ଲେମ୍ ଥି। ବେଶୀ ଟାଇମ୍ ନି ଲାଗେ, 1.5 ନୁ 2 ମିନିଟ୍ ଥି ଇଟା ପୁରା ବଢ଼ିଆ କରି ଡୋ ବନି ଯିସି। ତ ଇନେ ଦେଖ, କେତେ ବଢ଼ିଆ ଇଟା ଡୋ ବନିଛେ, ଇନେ ପୁରା ବିଲକୁଲ ଲମ୍ପସ୍ ନି ପଡ଼ି। ତ ଇନେ ଦେଖ, ଆମର୍ ଡୋଟା ପୁରା ରେଡି ହେଇଗଲାନ। କେତେ ବଢ଼ିଆ ହେଇଛେ ଦେଖି ପାରୁଥିବ। ଏଛେନ୍ ଆମେ ଗ୍ୟାସ୍କେ ବନ୍ଦ କରିଦେମା, ଆଉ ଏଟାକେ ଢାପି କରି ଆମେ 5 ମିନିଟ୍ ରେଷ୍ଟ କରବା ଲାଗି ଛାଡ଼ିଦେମା ଏନ୍ତା ହିଁ। 5 ମିନିଟ୍ ପରେ ଆମେ ଏଟାକେ ଗୁଟେ ଏନ୍ତା ବଡ଼ ଜାଗାରେ ବାହାର କରିଦେମା। ଇନେ ଦେଖ, 5 ମିନିଟ୍ ପରେ ମୁଇଁ ଇଟାକେ ବାହାର କରି ଦେଇଛେଁ। ଏଛେନ୍ ଇଟାକେ ଆମେ ଟିକେ ଥଣ୍ଡା ହେବା ଲାଗି ଛାଡ଼ିଦେମା। ପୁରା ଥଣ୍ଡା ନି କରୁଁ, ହାଲକା ଟିକେ ଗୁନଗୁନା ଥିବା ହେଲେ ଯେତେବେଲେ ଆମେ ଇଟାକେ ଚିଟକିମା ବେଲେ ଭଲ୍ କରି ଇଟା ଚିଟକି ହେବା। ତ ବେଶୀ ଥଣ୍ଡା ନି କରବ, ଯେନ୍ତା କି ହାତେ ଧରି ହଉଥିବା ଲେଖେ ହେତ୍କି ହିଁ ଥଣ୍ଡା କର୍ମା। ତ ଇନେ ଦେଖ, ଟିକେ ଏଛେନ୍ ଗୁନଗୁନା ଅଛେ। ଏଛେନ୍ ଆମେ ଇଟାକେ ଭଲ୍ କରି ଚିଟକି ଦେମା। ଏଛେନ୍ ଆମେ ଇଟାକେ ଭଲ୍ କରି ଟିକେ ଚିଟକି ଦେମା। ଯେତେବେଲେ ଆମେ ପାଏନ୍ ସାଙ୍ଗେ ସବୁ ମସଲା ପକେଇକରି ଯେତେବେଲେ ଫୁଟାସୁଁ ବେଲେ ହେ ଟାଇମ୍ରେ ଯଦି 2 ଚାମଚ ତେଲ୍ ଦେଇଦେବ ବେଲେ ଏଛେନ୍ ଇଟା ଚିଟକିଲା ବେଲେ ହାତେ ବିଲକୁଲ ନି ଲଟକେ। ବାକି ମୁଇଁ ହେତ୍କି ବେଲେ ଭୁଲି ଯାଇଥିଲି କହିକରି ଏଛେନ୍ ଦଉଛେଁ, ଏଛେନ୍ ଦେଲେ ବି ଚଲସି। ତ ଏଛେନ୍ ଦେଇକରି ଭଲ୍ କରି ଆମେ ଇଟାକେ ଚିଟକି ଦେମା, ହେଲେ ହାତେ ଇଟା ନି ଲଟକେ ଆଉ ଡୋଟା ପୁରା ବଢ଼ିଆ ବନବା। ତ ଇନେ ତେଲ୍ 2 ଚାମଚ ଦେଇକରି ଭଲ୍ କରି ଇଟାକେ ଚିଟକି ଦେମା। ଆଉ ଦେଖ, କେତେ ବଢ଼ିଆ ଏଥି ଲମ୍ପସ୍ ନି ପଡ଼ି ଆଉ ବହୁତ ବଢ଼ିଆ ହେଇଛେ। ପରଫେକ୍ଟ ମେଜରମେଣ୍ଟ କରି କରି ଡୋକେ ଯେତ୍କି ବଢ଼ିଆ ବନାବ ହେଲେ ଠେଟ୍ରିଟା ହିଁ ହେତ୍କି ବଢ଼ିଆ ହେବା। ଆଉ ବେଶୀ ହାର୍ଡ ନି ହେ, ପୁରା ନରମ ହେବା ଆଉ ଖାଇବା ଲାଗି ମଜା ଲାଗ୍ବା। ତ ଇନେ ଦେଖ, ଡୋ ବନିଗଲା ପରେ ଆମେ ପୁରା ଛୋଟ ଛୋଟ ଏନ୍ତା ନେମା ଆଉ ଗୋଲ ଗୋଲ କର୍ମା। ତାପରେ ଆମେ ଏଟାକେ ପୁରା ଲମ୍ବା ଲମ୍ବା ସେପ୍ ଦେମା, ଯେନ୍ତା ଠେଟ୍ରି ବନାସୁଁ। ସଭେ ତ ଏଟାକେ ଜାନିଥିବ, କାଏଁ ଯେ ସବକରର୍ ଘରେ ହିଁ ପ୍ରାୟ ହିଁ ଏଟା ବନସି। ତ ଏ ସାଇଡ଼ଟାକେ ବେଶୀ ପତଲା ନାଇଁ କରବ, ତାର୍ ଲାଷ୍ଟଟାକେ, ନାଇଁ ହେଲେ ସାଇଡ଼ଟା ପୁରା କଲା ହେଇଯିବା ଯେତେବେଲେ ଆମେ ଏଟାକେ ଫ୍ରାଏ କର୍ମା ବେଲେ। ତ ଏନ୍ତା ହିଁ ରଖବ, ଏଟାକେ ମିଡ଼ିୟମ୍ ଥିକନେସ୍ର ରଖମା, ବେଶୀ ମୋଟା ନି କି ବେଶୀ ପତଲା ନି କରୁ। ହେନ୍ତା ହିଁ ମୁଇଁ ଇନେ ଦେଖ, ଇନେ ବନେଇ ପକେଇଛେଁ। ଆର୍ ତ ଚାଲ, ଏଟାକେ ଆମେ ଏଛେନ୍ ଫ୍ରାଏ କର୍ମା। ତେଲ୍କେ ଭଲ୍ କରି ପୁରା ଇନେ ଗରମ କରିଦେମା। ଗ୍ୟାସ୍ର ଫ୍ଲେମ୍ ଆମେ ମିଡ଼ିୟମ୍ ରଖମା, ତେଲ୍ଟା ଗରମ ହେଇଯିବା କି। ତାପରେ ଏଛେନ୍ ମିଡ଼ିୟମ୍ ଫ୍ଲେମ୍ ଥି ଯେତ୍କି ବି ହେବା, ଇନେ ଥରେ ଥି ଇନେ ସବୁ ଠେଟ୍ରିକେ ଦେଇଦେମା। ତାପରେ ଆମେ ଏଟାକେ ସାଙ୍ଗେ ସାଙ୍ଗେ ନି ଚଲାବ, ଟିକେ ବେଲେ ଇଟା ଗୁଟେ ସାଇଡ଼୍ ହେଇଯିବା ପରେ ଆମେ ଏଟାକେ ଘାଣ୍ଟମା। ତ ଇନେ ଗୁଟେ ସାଇଡ଼୍ ଏନ୍ତା ଫ୍ରାଏ ହଉଥିବା, ତାପରେ ଗୁଟେ ସାଇଡ଼୍ ମୁଇଁ ଯେତ୍କି ବାକି ବଚିଛେ ସବୁ ଠେଟ୍ରିକେ ଏନ୍ତା ମୁଇଁ ବନେଇ ପକାବି। ତ ଇନେ ମୁଇଁ ଦେଇ ସାରଲି ଥରେଟା, ତ ଟିକେ ଛାଡ଼ିକରି ଆମେ ଇତାକେ ଏନ୍ତା ଉଲ୍ଟେଇ ଦେମା। ସାଙ୍ଗେ ସାଙ୍ଗେ ତେଲ୍ ଥି ଦେବ କି ଇତାକେ ଯଦି ଉଲ୍ଟେଇ ଦେବ ହେଲେ ଇଟା ପୁରା ଭାଙ୍ଗିଯିବା, କାଁଜେ କହିଲେ ଇଟା ବହୁତ ନରମ୍ ଥିସି। ତ ଇନେ ଦେଖ, ଟିକେ ଦେର୍ ପରେ ଇଟା ଲାଲ୍ ହେଇଗଲାନ। ବେଶୀ ଡାର୍କ ନି କରବ, ବେଶୀ ଡାର୍କ କଲର୍ ହେଇଗଲେ ଖାଇବାର୍ ଲାଗି ମଜା ନି ଲାଗେ। ପୁରା ଗୋଲ୍ଡେନ୍ କଲର୍ ଯେତେବେଲେ ହେବା ବେଲେ, ହେତେବେଲେ ଆମେ ଇତାକେ ବାହାର କର୍ମା। ତ ଇନେ କଲର୍ ଦେଖି ପାରୁଥିବ, କେତେ ବଢ଼ିଆ ହେଇଛେ। ତ ଏଛେନ୍ ଆମେ ଇତାକେ ବାହାର କରିଦେମା, ଆଉ ବାକି ଯେତ୍କି ବଚିଛେ ସବୁକେ ବି ଆମେ ଏନ୍ତା ଫ୍ରାଏ କରିଦେମା। ଇ ଠେଟ୍ରିଟାକେ ତ ପ୍ରାୟ ଲୋକ୍ ନୂଆଖାଇରେ ବନାସନ୍, ଆଉ କିଏ କେନ୍ତା ବନାସ ଯେ ମତେ କମେଣ୍ଟ କରିକିରି ବତାବ। ତ ଇନେ ଦେଖ, ରେଡ଼ି ହେଇଗଲା ଆମର୍ ସବୁ ଠେଟ୍ରି। ଆଉ ଦେଖି ପାରୁଥିବ କେତେ ବଢ଼ିଆ ଇଟା ହେଇଛେ, ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ, ଆଉ ଖାଇବାର୍ ଲାଗି ତ ଆଉ ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ଗୁଟେ ଭଙ୍ଗେଇକିରି ଦେଖୁଛେଁ, ଦେଖ କେତେ ବଢ଼ିଆ ପୁରା କ୍ରିସ୍ପି ହେଇଛେ, ପୁରା ନରମ୍ ହେଇଛେ, ଆଉ ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ତ ଥରେ ଇଟାକେ ଜରୁର ବନେଇକିରି ଦେଖବ ଏନ୍ତା। ଆଉ ଆଜି ରେସିପିଟା କେନ୍ତା ଲାଗଲା ମତେ କମେଣ୍ଟ କରିକିରି ବତାବ। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବ, ଆଉ ଚ୍ୟାନେଲରେ ନୂଆ ଅଛ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବ, ଏନ୍ତା ବଢ଼ିଆ ବଢ଼ିଆ ସବୁ ରେସିପି ଦେଖବାର୍ ଲାଗି। Thank you.